ସେ ବାବୁ, କେତେ ଇ ପୁରୁଣା ଢେକେ ଗାଉଛ ବୋଲୁଛନ୍ ଆମର ୟୁଟ୍ୟୁବର ଦାଦା ମାନେ। ତ ଦେଖେ। ନୂଆ ଜିନିଷଟେ ଦେଉଁ। ଯେତେ ସେମାନେ ବି ଯେତେ କଷ୍ଟରେ ଆଇଛନ୍, ତାଙ୍କର ବାବୁରେ, କହିଦେଲେ ମାଇଁ ଘରକେ ତ ବିଶ୍ୱାସ କରମା ପରିଛୁ। ନାଇଁ ହେଇପାରେ ରେ ବାବୁ। ପ୍ରକୃତରେ ଯଦି ରାଧା ଚୁନି ବଗର୍ତ୍ତି କାଁ କରସି? ବାବରେ, ବହୁତ ଭାଇରାଲ ହେଇଥିଲା। ଆଜି ପ୍ରକୃତରେ ଡଣ୍ଡ କରି ଆସିଛେ କି ଚୁନି ବଗର୍ତ୍ତି କାଣା କରି ଆସିଛେ, ଆଜି ଘାଏ ପରୀକ୍ଷା କରି ଦେଖ। ମୁଇଁ ତ ଆଜି ଡଣ୍ଡ ଦେଖି ଆଇଛେ ଖଡ଼ିଆପାଲିକେ, ନାଇଁ କାଁ ଗୋ ମାମୁ? ବାବରେ। ହେ ମୋର ବାବାକର ପଛାଡ଼େ ବଇଥିଲି ସାଇକେଲ, ନାଇଁ କାଁ ଗୋ? ତେଣୁକରି ସଖା, ଏ ବାବରେ, ଭାତର ବତର ପଖାଲେ, ପଖାଲେ। ଆର୍ ଡଣ୍ଡର ବତର ହଉଛେ ସଖାଲେ। ତ ଟାଇମ ଆଜି ଆମର ଲାଗି ବହୁତ କମ ହେଇଗଲା ବାବରେ। ତେଣୁକରି ପଦଟେ କାଣା ଅଛି? ହେ ଆମକୁ ସାରି ଦେଲା ଏ ବରଷାରେ, ଆମର ଭାଙ୍ଗି ଗଲା ସବୁ ଆଶା। ବାବରେ, କେଡ଼େ ଆଶ କରିକି ଆମେ 5 ବଜେ ଗାଁକେ ପହଞ୍ଚିଥିଲୁ। ହଁ। ବୋଲେ କାଁ କରିବୁ ରେ ବାବୁ? ସବୁ ଠିକ ଗୋଲମାଲ ହେଇଗଲା। କାଇଁ କର୍ମା? ବାବୁରେ, ହେଲେ ଗୁଟେ କଥା, କଥାଟେ ପଚରାମା ନାଇଁ ଘରେ? ନୂଆ କଥାଟା ଆଜି ପଚରାମା। କେନ୍ତା ମାତ୍ରେ ଅଛେ ବାବୁରେ? ଟିକେ ଧୀରେ ମନ ସ୍ଥିର ଚିତ୍ତରେ ଯିବାକେ ପଡବା। ଆଗକେ ଟିକେ ଯିବାକେ ପଡବା ତମର, ତୋର କୁଟୁମ ସମଲାରେ ଦିଲୀପ। ହେନ୍ତା କେଁ? ହେ ମାଇ ଗୋ, ହେ ମାଇ, ଲାଜ ନାଇଁ ଲାଗେ କାଁ ତୋତେ? ଇ ମା, କାଁ ହେଲା ଯେ? ଇ ପିଲାର ଟିକେ ଇଜ୍ଜତ ମହତ ଅଛି କି ନାଇଁ ବୋଲୁଛି? ଶୁନୁ ତ। ମୁଇଁ କାଣା ନଙ୍ଗଲା ହେଇକିରି ଅଛି କାଁ? ଇନୁ ବାଲା ପଲେଇ ଯାବେ। ଲାଜ ଲାଗବାର କଥା କି ନାଇଁ? ଭଞ୍ଜାକେ ଯଦି ଘରକେ ନାଇଁ ଢୁକାବାର ବୋଲେ କେଡ଼େ ଲାଜର କଥା ନୁହେଁ ସେ। ଆଗୋ ଭାବି ଦେଲେ କଥା ଗୁଟେ ଲାଜ ଲାଗୁଛେ ଗୋ ମତେ। ହେ ମାଇ ଗୋ, ହେ ମାଇ, ଲାଜ ନାଇଁ ଲାଗେ କାଁ ତୋତେ? ବାବୁ ଗୋ, ହେ ଦହି ମଠିଆ ଯେନ୍ ଚୁରେ ଚୁରେ ଖାଉଥିଲ, ଯେନ୍ ପିଟିଥିବେ, ହେଟାକେ ଭାବ ସୁଟ କରି କରି ଲାଜ ହେଉଥିବ। ହେ ମୋର ସୁନାରେ, ଆଜି ସୋର ଲାଗୁଛେ କଥାଟେ। ମା, ଇନ୍ଥି ତମକେ ଲାଜ ଲାଗି ଯାଉଛେ? ଆଗର ଯୁଗର କଥା ଯଦି କହେମି ବୋଲେ ଲାଜେ ହେଇଯିବ ବୋଲି। ନା, ନା, ଟିକେ କୁହ ତ କାଣା ଯେ ମୁଇଁ ଟିକେ ଶୁନସି। ବାବୁ ଏ, ହେ ମାଇ ଗୋ, ହେ ମାଇ, ଲାଜ ନାଇଁ ଲାଗେ କାଁ ତୋତେ? ମୋର ସୁନାରେ, ଧନ, ଲାଜ ନାଇଁ ଲାଗେ କାଁ ତୋତେ? ଆଗୋ ଭାବି ଦେଲେ କଥା ଗୁଟେ ଲାଜ ଲାଗୁଛେ ଗୋ ମତେ। ମାଇ ଗୋ, ମାଇ, ଲାଜ ନାଇଁ ଲାଗେ କାଁ ତୋତେ? ହେ ମୋର ସୁନାରେ, ସୁନା, ଲାଜ ନାଇଁ ଲାଗେ କାଁ ତୋତେ? ହେ ମୋର ରାନୀ ଗୋ, ମତେ ଲାଜ ନାଇଁ ଲାଗେ କାଁ ତୋତେ? ବାବରେ, ମତେ ଲାଜ ଲାଗି ଯାଉଛେ ସେ କଥା ଶୁନି। ଏଥି କାଁ କଥା ଗୋ ବାବୁ? କାଁ କଥା? ଆଗୋ ଭାବି ଦେଲେ କଥା ଗୁଟେ ଲାଜ ଲାଗୁଛେ ଗୋ ମତେ। ମାଇ ଗୋ, ମାଇ, ଲାଜ ନାଇଁ ଲାଗେ କାଁ ମତେ? ମୋର ସୁନରେ, ଆଜି ସୋର ଲାଗୁଛେ କଥାଟେ। ହେ ମୋର ସୁନାରେ, ଆଜି ସୋର ଲାଗୁଛେ କଥାଟେ। ବାବରେ, କେନ୍ କଥାଟା ଯେ ଲାଜ ଲାଗୁଛେ ଜାନିଛୁ? ଆଗୋ ମୁଇଁ ହେଇଥିଲି ରାଇ କିଶୋରୀ ଗୋ ମାଇ, ତୁମେ ହେଲ ଭୋଲା କାହ୍ନୁ। ମୋର ସୁନାରେ, ମୁଇଁ ଭୁଲି ନାଇଁ ପାରୁଛେ ମନୁ। ଏ ତୋର ବିନା ଧନ ବଞ୍ଚି ନାଇଁ ପାରେ ଲୋ, ମୋର ଚୁରାଲୋ ମୋହନ ବେନୁ, ମୋର ସୁନାରେ, ଚୁରାଲୋ ମୋହନ ବେନୁ। ବାବରେ, ଏମାନେ କାଁ କରିଛନ୍ ଜାନିଛୁ କେ? ସଖା, ମୋର ମୋହନ ବେନୁ ମୋର ବଂଶୀ ଦିନେ ଚୁରି କରିଥିଲେ। କେନ୍ ଜାଗାରେ ଜାନିଛୁ କେ? ଆଗୋ ମୁଇଁ ହେଇଥିଲି ରାଇ କିଶୋରୀ ଗୋ ମାଇ, ତୁମେ ହେଲ ଭୋଲା କାହ୍ନୁ। ସୁନାରେ, ତୁମେ ହେଲ ଭୋଲା କାହ୍ନୁ। ତୋର ବିନା ଧନ ବଞ୍ଚି ନାଇଁ ପାରେ ଲୋ, ମୋର ଚୁରାଲୋ ମୋହନ ବେନୁ, ମୋର ତ ଚୁରାଲୋ ମୋହନ ବେନୁ। ଆଗୋ ମୁଇଁ ହେଇଥିଲି ରାଧା ଗୋ, କୃଷ୍ଣ ହେଇଥିଲ ତମେ। ଆଗୋ ରାଧା ହେଇଥିଲି ମୁଇଁ ଗୋ। ବାବୁରେ, କହିଦେ ବଂଶୀ ଚୁରାଲ କେଠାନେ ଗୋ, ଚୁରାଲ କେଠାନେ। ଏ କହିଦେବ ବଂଶୀ ଚୁରାଲ କେଠାନେ ଗୋ, ଚୁରାଲ କେଠାନେ। ଆଗୋ ଭାବି ଦେଲେ ଛାତି ଫାଟି ଯାଉଛେ ଗୋ, ଚୁନି ବଗର୍ତ୍ତି ଲେଖିଛେ। ମୋର ସୁନାରେ, ଏ ଧନ ଲାଜେ ଲାଜେ ହେବୁ କେତେ। ମୋର ଧନରେ କଲିଜା ଛିଡ଼ି ତ ଯାଉଛେ ସତେ। ତାପରେ ଦିଲୀପ, ମୁଇଁ ଦିନେ ରାଧା ହେଇଥିଲି, ଆର୍ ରାଧା ଦିନେ କୃଷ୍ଣ ହେଇଥିଲେ, ଆର୍ ମୋର୍ ବଂଶୀକେ ଚୋରି କରିଥିଲେ। ହଁ, ହଁ। ଟିକେ ନୂଆ ନୂଆ ଟପିକ ଉପରକେ ଯିମା। ଠିକ ଅଛେ। ବାବୁରେ, ସତେ ଯଦି ରାଧା ହେଇଥିଲେ, ହଁ, ହଁ। ଆର୍ ପ୍ରକୃତରେ ସତେ ଯଦି ଚୁନି ବଗର୍ତ୍ତି ଡଁଡ କରୁଛେ, ହେଇଯିବା। ବୋଇଲେ ଇ କଥା ବୁଝେଇକିରି। ବେଶ, ବେଶ। ନାହେଲେ କେନ୍ କେନ୍ ଆଡ଼େ ଅର୍କେଷ୍ଟ୍ରା କରି ଯିବ ନ ବୋଲ। ହଁ, ହଁ। ମା, ଏତେ ହେଲେ ହେନସ୍ତା କରବ? ନାଇଁ, ନାଇଁ, ଇ ଅତିରୁ ଇତି। ମାମୁ ଗୋ, ମୁଇଁ ବି ଟୁକେଲଟେ। ହଁ। ମୋର୍ ବି ରକତ ପାଏନ୍ ଅଛେ। ହଇ। ମୋର୍ ଛିତ୍ରି ଯିବା କା ରକତଟା ବୋଲୁଛେଁ ଆଜି। ଏ ମା, କିଛି ନାଇଁ ଚିନ୍ତା କର ପୁତା। କହିଦେବ ନାଇଁ କା? ହଏ! ସେ ବାବୁ ଗୋ, କେତେ ଜାନି ଜାନି ପଚାରୁଛ ଲାଗେ ଡର। ମୁଇଁ ଗୁଟେ ଦୁଃଖିନୀ ଅଭାଗିନୀ ନନ୍ଦ ମୋର। ବାବୁ ଗୋ, ଆଗ କହିଦେମି ଯଦି ପ୍ରଶ୍ନର ଉତ୍ତର, କହିଦେଲେ ଆଜି ପ୍ରଶ୍ନର ଉତ୍ତର, କହିଦେମି ଯଦି ପ୍ରଶ୍ନର ଉତ୍ତର। ଇନୁ ପଲେଇ ଯିବ ତୁମର ଘର ଲାଗେ ଡର। କେତେ ଜାନି ଜାନି ପଚାରୁଛ ନନ୍ଦ ମୋର। ବାବରେ, ଇନୁ ପଲେଇ ଯିବ ତମର ଘର। ଇନୁ ପଲାବାର ଲାଗି ମୁଇଁ ଆସିଛେଁ। ପଲାବ କି କାଣା କରବ ଯେ ଟିକେ ଶୁନୁଥ। ପିଲା, ହେ ଘରକେ ଢୁକମି, ଆର୍ ଯେତେ ମୋର୍ ମାମୁ ଇ ଗୋପପୁରେ ଯେତେ ଦହି ଦୁହି ନାଇଁ ରଖିଛନ୍ ସବୁ, ଅର୍ଛା ଖାଇମି। ସେ ବାବୁ ଗୋ, କଥାରେ ଅଛେ, ଗରଜିଲା ମେଘ ବରସେ ନାହିଁ, ଭୁକିଲା କୁକୁର କାମୁଡ଼େ ନାହିଁ। ନାଇଁ କାଁ ଗୋ ମାମୁ, କେତେ ଜାନି ଜାନି ପଚାରୁଛ ଲାଗେ ଡର। ମୁଇଁ ଗୁଟେ ଦୁଃଖିନୀ ଅଭାଗିନୀ ନନ୍ଦ ମୋର। ଆଗୋ କହିଦେମି ଯଦି ପ୍ରଶ୍ନର ଉତ୍ତର, କହିଦେମି ଯଦି ପ୍ରଶ୍ନର ଉତ୍ତର, କହିଦେମି ଯଦି ପ୍ରଶ୍ନର ଉତ୍ତର। ଇନୁ ପଲେଇ ଯିବ ତୁମର ଘର ନନ୍ଦ ମୋର। କେତେ ଜାନି ଜାନି ପଚାରୁଛ ଲାଗେ ଡର। ବାବୁ ଗୋ, କାଣା ହେଇଥିଲା ଜାନିଛ? ଆଗୋ ଦିନେକର କଥା ହେ ଗୋ, କଲା କାହ୍ନୁ ଯାଇଥିଲ ଗାଇ ଚରେଇ ଗୋ, ତୁମେ ଯାଇଥିଲ ଗାଇ ଚରେଇ। ଆର୍ ମାଧବୀ ଲତାରେ ସୁରେ ସୁରେ ତୁମର ବଇଁଶୀକେ ଦେଲ ଥୁଇ। ଆର୍ ମାଧବୀ ଲତାରେ ସୁରେ ସୁରେ ତୁମର ବଇଁଶୀକେ ଦେଲ ଥୁଇ। ବାବୁ ଗୋ, ଦିନେକର କଥା କାଣା ହେଇଥିଲା ଜାନିଛ? ତୁମେ ଯେତେବେଳେ କି ଗାଇ ଚରେଇ ଯାଇଥିଲ, ଠିକ ସେଇ ସମୟରେ ତମର ବଇଁଶୀକେ ସୁରେ ସୁରେ ସେ ମାଧବୀ ଲତାରେ ଥୁଇ ଦେଇଥିଲ। ମୁଇଁ କେନ୍ତା କରିଥିଲି ଜାନିଛ? କେନ୍ତା କରିଥିଲ? ଆଗୋ ଦୂରେ ଥାଇ କରି ସବୁ ଦେଖୁଥିଲି, ଦୂରେ ଥାଇ କରି ସବୁ ଦେଖୁଥିଲି, ଲୁକି ଛୁପି କରି ସବୁ ଦେଖୁଥିଲି। ବଇଁଶୀ ଛାଡ଼ି ପଲେଇ ଗଲ ଘର ନନ୍ଦ ମୋର। କେତେ ଜାନି ଜାନି ପଚାରୁଛ ଲାଗେ ଡର। ତାପରେ କାଣା ହେଇଥିଲା ଜାଣିଛ? ହଁ, ହଁ। ଯେତେବେଳକେ ମାଧବୀ ଲତାରେ ତମର ବଇଁଶୀକେ ଥୁଇକରି ସୁରେ ସୁରେ ଘରକେ ପଲେଇ ଗଲା, ହଁ। ମୁଇଁ ଦୂରେ ଥାଇକରି ଲୁକି ଲୁକି କରି ସବୁ ଦେଖୁଥିଲି ଗୋ ମାମୁ। ତାପରେ ବଇଁଶୀକେ ଯେତେବେଳକେ ଛାଡ଼ିକରି ପଲେଇ ଗଲେ, ବଇଁଶୀକେ ମୁଇଁ ଟପକିନା ବେଟି ଆନିକରି ମୋର ପାଖେ ରଖିଲି। ଆଉ ମନେ ଚିନ୍ତା କଲି, ଇ ବଇଁଶୀ ଲାଗି ମୁଇଁ ଦିନେ ବାଉଳି ହେଇଯାଉଛେଁ, ପାଗିଲି ହେଇଯାଉଛେଁ। ହେଲେ ଆଜି କୃଷ୍ଣ ବେଶ ମୁଇଁ ହେମି, ଯେହେତୁ ବଇଁଶୀକେ ପାଇଛେଁ, ଆଉ ବଇଁଶୀକେ ଖା ଫୁକିମି, କେନ୍ତା ବାଜୁଛେ, ଆରେ କୃଷ୍ଣ ବେଶ ହେଲେ କେନ୍ତା ଲାଗୁଛେ ବୋଲି ମନେ ଭାବିଲି। ତାପରେ କେନ୍ତା କଲି ଜାଣିଛ? ଆଗୋ ବଇଁଶୀକେ ଧରି କୃଷ୍ଣ ବେଶ ହେଇ କଦମର ତଲେ ବସିଛେଁ ଗୋ, ମୁଇଁ କୃଷ୍ଣ କୃଷ୍ଣ ବଜାଉଛେଁ। ଆର୍ କୃଷ୍ଣ କୃଷ୍ଣ ବୋଲି ଯେତେ ବଜାଇଲେ ରାଧା ରାଧା ମୁଇଁ ଶୁନୁଛେଁ। ଆର୍ କୃଷ୍ଣ କୃଷ୍ଣ ବୋଲି ଯେତେ ବଜାଇଲେ ରାଧା ରାଧା ମୁଇଁ ଶୁନୁଛେଁ। ବାବୁ ଗୋ, ଯେତେବେଳକେ ବଇଁଶୀକେ ଧରି କଦମ ତଲେ କୃଷ୍ଣ ବେଶ ହେଇକରି ବସିଛେଁ। ଆର୍ ବଇଁଶୀକେ କୃଷ୍ଣ କୃଷ୍ଣ ବୋଲି ବଜାଉଛେଁ। କେତେବେଲେ ବଇଁଶୀ କୃଷ୍ଣ କୃଷ୍ଣ ନାଇଁ ବାଜୁଛେ। କେନ୍ତା କରି ବାଜତା? କାଣା ବାଜୁଥିଲା ଜାଣିଛ? ଯେତେ କରି ଖାଲି କୃଷ୍ଣ କୃଷ୍ଣ ବୋଲି ବଜାମି ବୋଇଲେ, ହେ ବଇଁଶୀ ସ୍ୱର ଖାଲି ରାଧା ରାଧା ଶୁଣୁଥିଲା ଗୋ ବାବୁ। ହେତେବେଳକେ ମୋର୍ ଜୀବନ କେନ୍ତା ଲାଗୁଥିଲା ଜାଣିଛ? ଆଗୋ ବଇଁଶୀକେ ଧରି କଦମର ତଲେ କୃଷ୍ଣ ବେଶ ହୋଇଅଛେ, ମୁଇଁ ବଇଁଶୀକେ ବଜାଉଛେଁ। ଆ କୃଷ୍ଣ କୃଷ୍ଣ ବୋଲି ଯେତେ ବଜାଇଲେ ରାଧା ରାଧା ମୁଇଁ ଶୁନୁଛେଁ। ଆ କୃଷ୍ଣ କୃଷ୍ଣ ବୋଲି ଯେତେ ବଜାଇଲେ ରାଧା ରାଧା ମୁଇଁ ଶୁନୁଛେଁ। ବାବୁ ଗୋ, ଯେତେବେଳକେ ବଇଁଶୀକେ କୃଷ୍ଣ କୃଷ୍ଣ ବୋଲି ବଜାଉଛେଁ, ବଇଁଶୀ କେବଳ ରାଧା ରାଧା ସ୍ୱର ଦଉଛେ, ରାଧା ରାଧା ବାଜୁଛେ। ତମେ ମନେ ଚିନ୍ତା କର, ଇ ବଇଁଶୀକେ ରାଧା ଛଡ଼ା କେହି ନାଇଁ ନେଇଥିବେ, ରାଧା ଛଡ଼ା କେହି ବଇଁଶୀକେ ନାଇଁ ବଜେଇଥିବେ। ଏଟା ନିଶ୍ଚୟ ସେହି ରାଧିକା, ସେ ମୋର୍ ଅର୍ଦ୍ଧାଙ୍ଗିନୀ, ଅର୍ଦ୍ଧାଙ୍ଗିନୀ, ପ୍ରେମାଙ୍ଗିନୀ, ସେ ରାଧା ଛଡ଼ା କେହି ନାଇଁ ଧରିଥିବେ ବୋଲି ତମେ ମନେ ଚିନ୍ତା କର। ହଏ ଗୋ। ଆଉ ମନେ ମନେ ଯେହେତୁ ରାଧା ଆଜି କୃଷ୍ଣ ବେଶ ହେଇକରି ବଇଁଶୀକେ ବଜଉଛି, ନିଶ୍ଚୟ ମୁଇଁ ତାର ରୂପ ଧରିକରି ରାଧିକା ହେଇକରି ଆଜି ରାଧାକେ ଭେଟ କରମି ବୋଇଲ, ରାଧାକେ ଦେଖା କରମି ବୋଲବ। ତାପରେ କେନ୍ତା କଲ ଜାଣିଛ? ହଁ, ହଁ। ଆଗୋ ବଇଁଶୀ ସୁର ଶୁଣି, ମାମୁ ଗୋ, ଆଗୋ ବଂଶୀ ସ୍ୱର ଶୁଣି ରାଧିକା ହୋଇଲ, ତୁମେ ରାଧା ହେଲ, ରାଧା ବେଶ ହେଲ, ରାଧିକା ହୋଇଲ। ଦେଖି ନିସ୍ତରିଲି ରୂପ କେତେ ଜାନି ଜାନି ପଚାରୁଛ ଲାଗେ ଡର। ଚିତ୍ତ ବିନୋଦ ଦ୍ୱିତୀୟ ଖଣ୍ଡ ପୁରାଣର। ପିଲାରେ, କେତେ ବଡ଼ ସୁନ୍ଦର କଥାଟେ। ଯଦି ଏତେ ମତେ ଭଲ ପାଉଥିଲେ, ହେଁ? ମୁଇଁ ମୋର ବଂଶୀ କାଇଁ ଗଲା ବୋଲିକିରି ବାବୁରେ ପାଗଲ ହେଇଯାଉଥିଲି। କେଡ଼େ ଚୁନ୍ନି ନାଇଁ। ମାମୁ ଗୋ, ମୋର୍ ନାଁଟା କାଣା ଟିକେ ପଚରା ତ। ଇଟା ସେ ଚୁନ୍ନି ଆଏ ରେ। ଛି, ବାବୁରେ। ଯେତେବେଳେ କୃଷ୍ଣ ଭଗବାନଙ୍କ ରାଧା ରୂପ ଦେଖିଦେଲି, ମୁଇଁ ନିସ୍ତରିଲି, ଧନ୍ୟ ହେଇଗଲି। ଆଉ ସେନେ ସେ କୃଷ୍ଣ ଭଗବାନଙ୍କୁ କହିଲି, ହେ ପ୍ରଭୁ, ମତେ କ୍ଷମା କରିଦିଅ। ମୁଇଁ ଜାଣି ନାଇଁ ଥାଇ ବଂଶୀରେ ଏତେ ଶକ୍ତି ଅଛି, ଏତେ ଭାବ ଅଛି, ଏତେ ରସ ଅଛି। ଯେତେବେଳେ କି ମୁଇଁ କହିଲି କୃଷ୍ଣଚନ୍ଦ୍ର ଭଗବାନଙ୍କୁ, ହେ ପ୍ରଭୁ, ମୁଇଁ ସାଙ୍ଗେ ସାଙ୍ଗେ ବେଶକେ ଓହ୍ଲେଇ ଦଉଛେ, ଆର୍ ରାଧିକା ହେଉଛେ, ତମର ପ୍ରେମାଙ୍ଗିନୀ ହେଉଛେ, ତମର ଅର୍ଦ୍ଧାଙ୍ଗିନୀ ହେଉଛେ, ତମର ରସାଙ୍ଗିନୀ ହେଉଛେ ବୋଲି ଯେତେବେଳେ କୃଷ୍ଣଙ୍କୁ କହିଲି, କୃଷ୍ଣ ମତେ କାଁ ବୋଇଲେ ଜାଣିଛ? କାଁ ବୋଇଲେ? ହେ ରାଧିକା, ତମେ ଆଜି କୃଷ୍ଣ ବେଶରେ ବହୁତ ସୁନ୍ଦର ଦିଶୁଛ। ତମକୁ ଦେଖୁଥା ବାଗିର ଲାଗୁଛି, ଯେତେ ଦେଖିଲେ ବି ମନ ନୟନ ପୂରି ନାଇଁ ହଉଛି। ଆହୁରି ଦେଖୁଥା ଦେଖୁଥା ବାଗିର ଲାଗୁଛି। ଏଟା କିଏ କହୁଛନ୍? କୃଷ୍ଣଚନ୍ଦ୍ର ଭଗବାନ କହୁଛନ୍। ଆଚ୍ଛା, ଆଚ୍ଛା, ଆଚ୍ଛା। ଆର୍ ଆଜି ମୁଇଁ ରାଧା ରୂପରେ ଥିମି, ଆଉ ତମେ କୃଷ୍ଣ ରୂପରେ ଥ। ଆଉ ଆଜି ଏନେ ଆମର ମିଲନ ହେବା ବୋଲି କହିଲି। ଆଚ୍ଛା, ଆଚ୍ଛା। ତାପରେ କାଣା ହେଲା ଟିକେ ପଚର ତ, ଭଲ ମନେ ମନେ ଅଛି। ସେ ସମୟରେ ମୋର ମନଟା କେନ୍ତା ଲାଗୁଥିଲା? କେନ୍ତା ଲାଗୁଛେ? ଆଉ କହି ରାଧା ବିନା ଭଲ ଲାଗେ ନା ରେ। ହେ ରାଧା ବିନା ଭଲ ଲାଗେ ନା। କୃଷ୍ଣ ବିନା ଭଲ ଲାଗେ ନା ଗୋ। କାହ୍ନୁ ବିନା ଭଲ ଲାଗେ ନା। କାହ୍ନୁ ତୁମରି ବିନା। ସତୀ ରାଧା ବିନା, ରାଧା ବିନା, ଇ ରାଧା ବିନା ଭଲ ଲାଗେ ନା। ବାବୁ, ତୁମର ବିନା ସତେ ମୁଇଁ ଦିନେ ବାଉଲି ହେଇଯିମି କାଁ, ପାଗଲି ହେଇଯିମି କାଁ? ତୁମକୁ ଛୁଡ଼ି ଛୁଡ଼ି କରି ଜୀବନକେ ହାରି ଦେମି କାଁ ବୋଲୁଛେ। ସତେ ରାଧେ? ହଁ। ତୁମର ବିନା ବି ମୁଇଁ ବଞ୍ଚି ନାଇଁ ପାରେ ଧନ। ସତେ? ହେ ରାଧା ବିନା ଭଲ ଲାଗେ ନା, ରାଧା ବିନା ଭଲ ଲାଗେ ନା। ଶ୍ୟାମ ବିନା ଭଲ ଲାଗେ ନା ଗୋ, ଶ୍ୟାମ ବିନା ଭଲ ଲାଗେ ନା। ହେ ରାଧା ବିନା ଭଲ ଲାଗେ ନା ରେ, ହେ ରାଧା ବିନା ଭଲ ଲାଗେ ନା। ଦେଲା ରେ, ମତେ ସାରି ଦେଲା ମା, ମତେ ମାରି ଦେଲା ରେ, ମତେ ସାରି ଦେଲା ମା। ଉତ୍ପତ୍ତି ଆନନ୍ଦର କାହ୍ନା ଗୋ, ଉତ୍ପତ୍ତି ଆନନ୍ଦର କାହ୍ନା। ଗୋପପୁରର କାଳିଆ ସୁନା ରେ, ଗୋପପୁରର କାଳିଆ ସୁନା। ହେ ରାଧା ବିନା ଭଲ ଲାଗେ ନା ଲୋ। ହେ ରାଧା ବିନା ଭଲ ଲାଗେ ନା। ଶ୍ୟାମ ବିନା ଭଲ ଲାଗେ ନା ରେ, ଶ୍ୟାମ ବିନା ଭଲ ଲାଗେ ନା। ମତେ ମାରି ଦେଲା ରେ। ମତେ ସାରି ଦେଲା ରେ। ମତେ ମାରି ଦେଲା ରେ। ମତେ ସାରି ଦେଲା ମା। ଓ ଗୋପପୁରର ନବ ନବୀନା ରେ। ହେ ଗୋପପୁରର ରାଧା ନବୀନା। ଗୋପୀ ଆନନ୍ଦର କାହ୍ନା ଗୋ, ଗୋପପୁରର କାଳିଆ ସୁନା। ଆଗୋ ନାମ ବ୍ରହ୍ମ, ନାମ ବ୍ରହ୍ମ, ନାମ ବ୍ରହ୍ମ, ନାମ ବ୍ରହ୍ମ ଦେହ ସାର। ହେ ନାମ ବ୍ରହ୍ମ ବିନୁ ଆରେ ମୂଢ଼ ନଥାଏ ତି ପ୍ରତିକାର। ଓ ନାମ ବ୍ରହ୍ମ, ନାମ ବ୍ରହ୍ମ, ନାମ ବ୍ରହ୍ମ, ନାମ ବ୍ରହ୍ମ ଦେହ ସାର। ଆରେ ନାମ ବ୍ରହ୍ମ ବିନୁ ଆରେ ମୂଢ଼ ମନ ନଥାଏ ତି ପ୍ରତିକାର। ପାଗଳା ନାମ ଭଜରେ, ମନୁଆ ନାମ ଭଜରେ, ମୂଢ଼ ନାମ ଭଜରେ। ଏ ଭଜିଲେ ପାଇବୁ ମୂଢ଼ ବୈକୁଣ୍ଠ ସ୍ଥାନରେ। ଭଜିଲେ ପାଇବୁ ମୂଢ଼ ବୈକୁଣ୍ଠ ସ୍ଥାନ। ହେ ରାଧା ବିନା ଭଲ ଲାଗେ ନା ରେ, ରାଧା ବିନା ଭଲ ଲାଗେ ନା। ଶ୍ୟାମ ବିନା ଭଲ ଲାଗେ ନା ଗୋ, ଶ୍ୟାମ ବିନା ଭଲ ଲାଗେ ନା। ଭଲ ଲାଗେ ନା। ଭଲ ଲାଗେ ନା। ଓହୋ, ଭଲ ଲାଗେ ନା। ଭଲ ଲାଗେ ନା। ତୁମରି ବିନା। ରାଧା ବିନା, ରାଧା ବିନା, ସତେ ରାଧା ବିନା ଭଲ ଲାଗେ ନା। ରାଧା ବିନା, ରାଧା। ରାଧା ବିନା, ସତେ ରାଧା ବିନା ଭଲ ଲାଗେ ନା। ଏ ରାଧା ବିନା ଭଲ ଲାଗେ ନା ଲୋ, ଏ ରାଧା ବିନା ଭଲ ଲାଗେ ନା। ଶ୍ୟାମ ବିନା ଭଲ ଲାଗେ ନା ଗୋ, ଶ୍ୟାମ ବିନା ଭଲ ଲାଗେ ନା। ତ ମାଇ ଗୋ, ଆଜ୍ଞା ଗୁଟେ ସୁନ୍ଦର କଥାଟେ ପଚରେଇଛନ୍, ଜାନବାର୍ ଲାଗି ଚେଷ୍ଟା କରୁଛୁ ବୋଲଛନ୍। କାଣା ଯେ ସାମନାକେ ଆସୁନ ଆଜ୍ଞା, କହେବେ ମୁଇଁ ବୁଝି ନେବି, ନା ଶୁନଲା ଯେ ହେବାର କିଛି ନାଇଁ ନ। ଯାହା ପଚରାବେ ଖୁଲମ ଖୁଲମ ପଚରଉନ୍।